ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ବ୍ଲଗ୍ ନେ। ଆଉ ଆଜିର୍ ବ୍ଲଗ୍ ରେ ମୁଇଁ ତମକେ ଦେଖାମି, ତମେ ଯେନ୍ଟା ଥମ୍ବନେଲ୍ ନେ ଦେଖିଛ। ଭାବି ନିଅ କି ଭିଡ଼ିଓ ଫିଡ଼ିଓ ନାଇଁ ବନେଇ ପାରୁଥି, ତ ରୁମ୍ କମ୍ପ୍ଲିଟ୍ ହଉ, କମ୍ପ୍ଲିଟ୍ ହଉ ବୋଲୁଥିନୁ। ହେଲେ ଦେଖୁଛେଁ ମୁଇଁ ତମକେ ମୋର୍ ରୁମ୍ ର କେତେ ଦୂର ଗଲା କାଣା। ଆରୁ ଆମା ହେଦିନ ବସିଛେ ଦେଖ। ଆର୍ ଇଟା ହଉଛେ ସେ ଲୋକ୍ ଯେନ୍ କାଣା ବୋଲସନ୍, ପ୍ଲାଷ୍ଟର କାଟଲା ବେଲେ ନିକେ ଇଟା ସେ ଗୁଟେ ଲେଡିଜ୍ ଗୁଟେ ଥିଲା, କାଟୁଥିଲା, ତ ଇଟା ଲଗେଇ ଦେଲା। ଗୋଡ଼ି ନ ଟିକେ ଚିରି ବି ହେଇଯାଇଛେ ଦେଖ। ଗୋଡ଼ ଫୁଲା ତ ଭାଇ ନାଇଁ କମବାର୍ ତା। 2 ତାରିଖ କାଟନୁ ଜାନସ, 2 ତାରିଖ। ବାକି ଏବେ ବି ଚାଲି ତ ନାଇଁ ପାରବାର୍ ତା, ବାଡ଼ି ଧରିକିନା ଏକା ଚାଲୁଛେ। ଦୁଖୁଛେ ବି ବୋଲୁଛେ, ଆଉ ଫୁଲା ବି ଟିକେ ନାଇଁ କମବାର୍ ତା। ତ ଦେଖୁଁ କେତେ ଦିନ ଦେଖୁଁ ତା, ଯଦି ନାଇଁ କମଲା ପରେ ଫିର୍ ଥରେ ଯାଇକିନା ବି ଦେଖାବା ପଡ଼ିପାରେ। ତ ଚାଲ, ତମକେ ଦେଖଉଛେଁ ଆଜି କି ମୋର୍ ରୁମ୍ ନେ କେତେ ଦୂର ଗଲା, ଆରୁ ୱେରିଂ ଫେରିଂ କାମ ସରି ସାରଲା ନା। ଚାଲ, ମୁଇଁ ତମକେ ଦେଖଉଛେଁ ବ୍ୟାକ୍ ସାଇଡ୍ ରୁ। ଚାଲ, ଚାଲ। ଏଣ୍ଟ୍ରି କରୁ କରୁ ଭାଇ ଇନ ଗୁଟେ ଲାଇଟ୍ ଲଗା ଯାଇଛେ, ବାର ଲାଇଟ୍ ଦେଖି ପାରୁଥିବ, ହେଲା। କଲର୍ ନାଇଁ କରବାର୍ ତ ବାକିଟା, ଖାଲି ମୋର୍ ରୁମ୍ କେ ଖାଲି କଲର୍ କରାଯାଇଛେ। ଆର୍ ଇଟା ହଉଛେ ପୂଜାର ରୁମ୍। ଏଇଟା ହଉଛେ କଲର୍ ଯେନ୍ଟା ବଲକି ଥିଲା ଭାଇ, ୱାଲ୍ ନା ମାରବା ହ୍ୱାଇଟ୍ କଲର୍, ତ ସେଟାକେ ଆମେ ମୁଇଁ ଆର୍ ଆମର୍ ପୁତୁ ଦା କିନା ଦୁଇ ଲୋକ୍ ଇଟା ମାରନୁ। ଇଆଡ଼େ ଗୁଟେ ବଲ୍ ଗୁଟେ ଅଛେ, ହେଲା। ତାପରେ ଇନ ଅଛେ, ଇଟା ହଉଛେ ସେ ହଲ୍ ଏରିଆ। ଆର୍ ଇନ ଗୁଟେ ଲାଇଟ୍ ଲଗା ଯାଇଛେ, ରାତି ଲାଇଟ୍, ନାଇଟ୍ ଲାଇଟ୍ ବୋଲିକିନା। ଏବେ ମୁଇଁ ଜଳେଇ ଦେଇଛେଁ ଯେ ତମେ ଦେଖ ବୋଲିକରି ଭଲସେ, ହେଲା। ତାପରେ ଇଟା ଏବେ ଲାଗି ଆଡ଼ଜଷ୍ଟ ନେ ଟିଭି ଟୁଭା ଚଲା ଯାଉଛେ ଟାଇମ୍ ପାସ୍ ଲାଗି। ହେନ ଗୁଟେ ବଲ୍ ଲାଗିଛେ, ଆରୁ ଇ ପାଖେ ଗୁଟେ ବାର ଲାଇଟ୍ ଲାଗିଛେ, ହେନ LED ଲାଗିଛେ। ଆର୍ ବୋର୍ଡ ମାନେ ଭାଇ, ଏଇ ପ୍ରକାରର ବୋର୍ଡ ମାନେ କୋନାର, ଜାନଛ କି ନି? ବାକି ଆମେ ତ ଅଲଗା ବୋର୍ଡ କହିଥିନୁ, ବାକି ଇ ବୋର୍ଡ ଦେଇଦେଲେ ଆମକେ, ଆର୍ କାଣା କରବ, ଠକିଦେଲା ସେ ଲୋକ୍। ତାପରେ କିଚନ୍ ନେ ଅଛେ, ଲାଇଟ୍ ନାଇଁ ଲଗାବାର ତ, ବୋର୍ଡ ଫୋର୍ଡ ସବୁ ଇନ ବି କମ୍ପ୍ଲିଟ୍ ହେଇ ସାରଲାନ। ସାମାନ ପତର ତ ଭାଇ ଯେନ ପାରଲେ ହେନ ସବୁ ସାମାନ। ଆରୁ ହାଇ ଟିକେ କରିଦେ, ହାଇ, ହାଇ। ଆରୁ ଆମର୍ ପୁତୁ ଦା ନେଇ ଯିବାର ଦା ଦେଖ। ମୋର୍ ରୁମ୍ ଲାଷ୍ଟ ନେ ଦେଖାମି, ଆଉ ଇଆଡ଼େ ଯାଇକରି ଦେଖେଇ ଦଉଛେ। ଇନ ହଉଛେ ଲାଟ୍ରିନ୍ ବାଥରୁମ୍ ନେ ଲାଇଟ୍ ଲାଗି ସାରଲାନ, ଇଆଡ଼େ ବୋର୍ଡ ଫୋର୍ଡ କନେକ୍ସନ୍ ହେଇ ସାରଲାନ, ତମେ ଦେଖି ପାରୁଥିବ କିଛି ଏତ୍କି। ବାକି ଇନ କଲର୍ ଫଲର୍ ନାଇଁ କରବାର୍ ଦା, ତଲର୍ କାମ କିଛି ବି ନାଇଁ କଲା। ଇନ ଏବେ ଲାଗି ମୁଇଁ ଶୋଉଛେଁ। ବାକି ଇଟା ହଉଛେ ବିନା ରୁମ୍ ଏ, ବାକି ସେ ମା ମାନକର୍ ରୁମ୍ ନେ ଶୋଉଛେ, ହେଲା। ଇନର୍ ବି ୱେରିଂ ଫେରିଂ ସବୁ କିଛି ସବୁ ରେଡି ହେଇ ସାରଲା, ଖାଲି କଲର୍ ର ବାକି ଅଛେ, କଲର୍ ଆଉ ତଲର୍ ବାକି ଅଛେ। ବାକି ତଲର୍ଟା ତ ଭାଇ ଏବେ ନାଇଁ କରିପାରୁଁ, ପଇସା ପତର୍ ହେଇ ସାରଲା କର୍ମା। ଇତିନ ହଉଛେ ବିନା ଶୋଉଛେ, ଏଇଟା ହଉଛେ ମା ମାନକର୍ ରୁମ୍ ଏ, ବାବା ମା ମାନକର୍ ରୁମ୍ ଏ। ଇନ ଗୁଟେ ବଲ୍ ଲାଗିଛେ, ଦିଆଡ଼େ ଗୁଟେ ବଲ୍ ଲାଗିଛେ, ଦେଖ ଇ ପ୍ରକାର। ତ ଚାଲ ଭାଇ, ଏବେ ଆମେ ଆମର୍ ରୁମ୍ କେ ଯିମା। ତ ଗାଇସ୍, ଦେଖି ପାରୁଥିବ, ଏଇଟା ହଉଛେ ମୋର୍ ରୁମ୍ ଏ, ଆର୍ ଇନ ହିଁ ଭିଡ଼ିଓ ବି ବନାମି। ତ ବହୁତ ସାରା ଭିଡ଼ିଓ ଇନ ଆସବା, ଇନ ହିଁ ବହୁତ ସାରା ଭିଡ଼ିଓ ଆସବା, ରୋଷ୍ଟିଂ ଫୋଷ୍ଟିଂ ପୁରା ଏଥିଲା ଭିଡ଼ିଓ ମାନେ। ଆଉ ଟେକ୍ ଚ୍ୟାନେଲ୍ ରେ ବି ମୁଇଁ ଆକ୍ଟିଭ୍ ରହିମି ନା, ଆଉ ଅର୍ନିଂ ଚ୍ୟାନେଲ୍ ରେ ବି ଆକ୍ଟିଭ୍ ରହିମି, ଭ୍ଲଗ୍ ଚ୍ୟାନେଲ୍ ତ ଆକ୍ଟିଭ୍ ରହିବି ଆଗେ ଜାନଲା କଥା। ତ ରୋଷ୍ଟ ପ୍ଲସ୍ ଭ୍ଲଗ୍ ଆସବା ଗୁଟେ ଚ୍ୟାନେଲ୍ ରେ। ଟେକ୍ ଚ୍ୟାନେଲ୍ ହଉଛେ ବିଜୟ ଟେକ୍, ମୋର୍ ଟେକ୍ ଚ୍ୟାନେଲ୍, ସେନ ଓଡ଼ିଆ ଲାଙ୍ଗୁଏଜ୍ ନେ ହଉଛେ ଟେକ୍ ଭିଡ଼ିଓ ଆସବା। ତାପରେ ଅର୍ନିଂ ଚ୍ୟାନେଲ୍ ସେ ବିଜୟ ଟେକ୍ ନେ ହିଁ ଅର୍ନିଂ ଭିଡ଼ିଓ ଆସବା ଓଡ଼ିଆ ନେ। ତା ସାଥେ ଟୁଡେ ଅର୍ନ ବୋଲିକିନା ଚ୍ୟାନେଲ୍ ଅଛେ, ତ ସେନ ବି ଭିଡ଼ିଓ ଆସବା। ତ ବାକି କିଛି ଏତ୍କି ମୋଟା ହେଇ ସାରଲାନ ଭାଇ। ଆର୍ ଏଇଟା ତମକେ ଟିକେ ଦାଗ ଦାଗ ଲାଗୁଥିବା ସାଇଡ୍ ସାଇଡ୍ ନେ, କାଏଁ କି ବେଲେ ସିଙ୍ଗଲ କୋଟ୍ ପୁଟି କରାଯାଇଛେ, ସିଙ୍ଗଲ ମରାଯାଇଛେ, ଡବଲ ନାଇଁ କଲା। ଯେତେବେଲେ ପ୍ଲେଟ୍ ଲାଗବା ତଲେ, ମାର୍ବଲ ଫାର୍ବଲ ଯେତେବେଲେ ଲାଗବା, ତାପରେ ଡବଲ କୋଟ୍ କରାଯିବା। ତ ସେଥିଲାଗି ଏଇଟା ଆମର ଦାଗ ଫାଗ ରହିଗଲା, ଦେଖୁଛ ତ, କଲର୍ ଫଲର୍ ଉପରେ କରାଗଲା। ଆର୍ ଇ ଯେନ୍ ପାଇପ୍ ଟା ତମେ ଦେଖି ପାରୁଥିବ, ଆଗେ କେନ୍ତା ଦିଶୁଥିଲା, ରେଡ୍ କଲର୍ ଦିଶୁଥିଲା। ତ ପ୍ରାଇମର କରାଗଲା, ପ୍ରାଇମର ଲୁହାର ପ୍ରାଇମର ମରାଗଲା, ତାପରେ ଏଇଟା ଆମେ ହଉଛେ ସିଲଭର ହ୍ୱାଇଟ୍ ମାରଲୁ, ସିଲଭର କଲର୍ ର ସିଲଭର ମରା ଯାଇଛେ। ତ ହେଥିଲାଗି ପାଇପ୍ ଏନ୍ତା କିଛି ଝାକାସ କରୁଛେ। ଆର୍ ଇଆଡ଼େ ଗୋଟେ ବଲ୍, ଇଆଡ଼େ ଗୋଟେ ବଲ୍ ଲାଗିଛେ ଦେଖ। ବାକି ମୁଇଁ ତମକେ ଲଗେଇ ଦଉଛେ ଭିଡ଼ିଓ, ତମେ ନିଜେ ଦେଖି ପାରୁଥିବ କିଛି ଇ ପ୍ରକାର ନ ଅଛେ ଆମର୍ ଘର୍, ମୋର୍ ରୁମ୍। ଆରୁ ଇନ ବହୁତ କିଛି ବାକି ଅଛେ ବୋ, ଭିଡ଼ିଓ ବନାବାର୍ ଲାଗି ଏତ୍କି କାଫି ନାଇଁ ସେ, ଏତ୍କି ଲାଇଟିଂ ନେ ହେଇଯିବା ବୋଲୁଛ କି ନାଇଁ ହୁଏ। ରିଙ୍ଗ ଲାଇଟ୍ ଦୁଇଟା ଅର୍ଡର କରିଛେଁ, ଫିର୍ ସେନ ବହୁତ କିଛି ଲାଗବା, ଇନ ତମେ ପାଗଲ ହେଇଯିବ ଭାଇ, ଭିଡ଼ିଓ ବନାବାଟା ଛୋଟିଆ କଥା ନାଇଁ ସେ, ହେଲା। ତ ଚାଲ ଭାଇ, ବହୁତ ଜଲ୍ଦି ଭିଡ଼ିଓ ଫିଡ଼ିଓ ବି ଆନମା। ମୁଇଁ ଗୋଟେ ଜିନିଷ ଲେଟ୍ ଲାଗୁଛେ କି କଣ୍ଟେଣ୍ଟ ନେ କିଛି ଗୋଟେ ଚେଞ୍ଜେସ୍ କରମା, କିଛି ଗୋଟେ ୟୁନିକ୍ ଦେମା ବୋଲିକିନା ଲେଟ୍ ହେଇଯାଉଛି। ଆର୍ ବାକି ଏବେ ତ ରୁମ୍ ହେଇଗଲା, ତ ପର୍ସନାଲ ଆରାମସେ କରିପାରମା। ଓ, କି କାଁ ବୋଲଛ? ସତ୍ କି ନି? ବାକି ଏନ୍ତା ଅଛେ ଭାଇ, ପୁରା ରୁମ୍ ସାରା ନିକେ ବ୍ଲାକ୍, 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 ବ୍ଲାକ୍ ଦିଶୁଛେ, କାଏଁ କି କଲର୍ ଫଲର୍ ବିଲକୁଲ ବି ନାଇଁ ହେଲା। ମୋର୍ ଗୁଟେ ରୁମ୍ କଲର୍ ହେଇଛେ, ଆର୍ ଇନ ଏକା ଲାଇଟ୍ ଫାଇଟ୍ ଜଲଲା ବେଲେ ବି ହ୍ୱାଇଟ୍ ଜାଗା ନେ ପୁରା ଝାକାସ କରୁଛେ। ତ ଇନର୍ ଗୁଟେ ଅଲଗା ଭାଇବ୍ ଦିଶୁଛେ, ଗୁଟେ ଅଲଗା ମଜା ଲାଗୁଛେ ନାଇଁ କେଁ? ବାକିଟା ହଉଛେ ଟିକେ ବ୍ଲାକ୍ ବ୍ଲାକ୍ ଦିଶୁଛେ। ତ ଏତ୍କି କିଛି କାମ୍ ହେଇଛେ। ଆରୁ ବାକି ପଇସା ପତର ଟିକେ ଭାଇ ସର୍ଟେଜ୍ ହଉଛେ, ତ ସେଥିଲାଗି ଆମେ ପ୍ଲେଟ୍ ଫ୍ଲେଟ୍ ନାଇଁ ଲଗେଇ ପାରବାର୍। ବାକି ଦେଖୁଛେ, ମୋର୍ ରୁମ୍ ଟା ବହୁତ ଜଲ୍ଦି କରିଦେମା, କାଏଁ କି ପୁଟି କରିଛେ। ତ ପ୍ଲେଟ୍ ପକାଲା ପରେ ଡବଲ ପୁଟି କରିକିନା ତାକେ କଲର୍ ଫଲର୍ କଲେ ଯାଇକିନା ଭଲ୍ ରହେବା, ନାଇଁ ତ ହେନ୍ତା ଛାଡ଼ି ଦେଇଥିଲେ ଫୁଲ୍ ଦାଗ୍ ହେଇଯିବା। ଆଉ ଏବେ ଯଦି ଡବଲ କୋଟ୍ ଯଦି ପୁଟି କରିଦେମା, ଫିର୍ ପ୍ଲେଟ୍ ପକେଲା ବେଲେ ଫିର୍ ଥରେ ସେଟାକେ କାଟା କୁଟି କରବେ, କାଣା କାଣା ସିମେଣ୍ଟ ଫିମେଣ୍ଟ ମସଲା ଫସଲା ହେନ ଉତରିବା, ତ ବେକାର ହେଇଯିବା। ତ ସେଥିଲାଗି ଡବଲ କୋଟ୍ ନାଇଁ କଲାରେ। ଏଟା ଆମର କଲର୍ ବି ଜୟନ୍ତ ଆର୍ ଆମର ଯେନ୍ ରାନୁ ଭଞ୍ଜା ଦୁଇ ଜଣେ ମାରିଛନ୍ ନା। ପୁଟି ଗୋଟେ ଲୋକ୍ ଜୟନ୍ତ ମାରଲା, କଲର୍ ଫଲର୍ ଏଇ ଉପରଟା ଆମର ଯେନ୍ଟା ଏସି ସିଟ୍ ବି ତମେ ଦେଖି ପାରୁଥିବ। ତ ଏସି ସିଟ୍ ଆମେ ହଉଛେ ହ୍ୱାଇଟ୍ କଲର୍ ଏଟା ମାରି ଦେଇଛୁ, primer, white primer, white colour. ତ ହେଥିଲାଗି ବୋଲିକେ ଟିକେ ଝାକାସ୍ ବି କରୁଛେ ବଲନୁ। ଆର୍ ନାଇଁ ତ ଭାଇ, ଏସି ସିଟ୍ ଦେଖବ ବ୍ଲାକ୍ ବ୍ଲାକ୍ ଦାଗ ରହିସି, ତ ସେଟା ମଜା ନାଇଁ ଲାଗେ। ତ ସେଥିଲାଗି ମୁଇଁ ଭାବଲି କି କଲର୍ ଦେଇ ଦଉଛେ, ଭଲ୍ ଲାଗ୍ବା ବୋଲି କରି। ଚାଲ, ହାତ୍ ଦୁଖଲା ନା, ବାସି ଫାସି ବି ନାଇଁ ଖାବାର୍ ତା। କ୍ରିକେଟ ଫ୍ରିକେଟ ଆମେ ଟିକେ ପ୍ରାକ୍ଟିସ୍ କରୁ ନେଟ୍ ନେ ସକାଲୁ। ଆର୍ ଏଇଟା ଭିଡ଼ିଓ ମୁଇଁ ବନାଲି, ବହୁତ ଦିନ ହେଇଗଲା ନା, 7-8 ଦିନ ଉପରେ ବି ହେଇସାରଲା ପର ଲାଗୁଛେ। ତ ଭାଇ, ବହୁତ ବହୁତ କମ୍ ଦିନ ଆର୍ ତମକେ ୱେଟ୍ କରବା ପଡ଼ବା ନା, ତାପରେ ଫୁଲ୍ ଆକ୍ଟିଭ୍ ହେଇଯିମା, ବୁଝଲ କି ନି? ତ ଚାଲ, କିଛି ଖାଇବା, କିଛି ନାଇଁ, ବାସି ଟିକେ ଖାବାର ମୁଇଁ ତମକେ ଦେଖାମି। ଚାଲ, ଦେଶୀ ଲୋକ୍ ବାସି କେନ୍ତା ଖାଇସୁଁ, ସେଟା ତମକେ ଦେଖାମି। ଖାଇଯିବା ଆଗରୁ ଦେଖ, ଏଦି ବାପା ହଉଛେ ମାଛ୍ ଆନିଛନ୍। ବଡ଼ ମାଛ୍ ଭାଇ, ମୁଇଁ ତ ପରମ ଛେରା ଲୋକ୍, ବୁଝଲ କି ନି? ମାଛ୍ ବେଲେ ଖାଇ ନାଇଁ ପାରେ, ଖାଲି ଝୋଲ୍ ଖାଇସି। ତ ଯେନ୍ତା ସୁନ୍ଦର ମାଛ୍ ହେଲେ ବି କିଛି ମକେ ଲାଭ ନାଇଁ ନା। ଛୋଟ ଛୋଟ ମାଛ୍, ଏଡ଼କି ଏଡ଼କି ପୁରା ପତଲା ପତଲା ହେଇକରି ଯେନ୍ ଭାବି ନ, ତୁରୁ ମାଛ୍ ବେଲେ ମୋର୍ ଫେଭରେଟ୍ ନା ଭାଇ, ମାଛ୍ ଭିତରେ ବେଲେ। ତୁରୁ ଝୁରୁ ବେଲେ ଏକ ନମ୍ବର ଲାଗ୍ସି ନା, ମୁଇଁ ଖାଇସି ନା। ଆର୍ ଇ ମାଛ୍ ମାନେ ଯେତେ ସୁନ୍ଦର ଥାଉ, ଯେନ୍ଟା ଥାଉ, ମୁଇଁ ଖାଏନି, କିଛି ନି। ବାକି ଆଜି ମାଛ୍ ଶାଗ୍ ରନ୍ଧା ଯିବା, ଡର୍ ଲାଗ୍ସି କଟାର୍ ଲାଗି। ଚାଲ, ବାସି ଖାଇଯିମା। ବାକି ଭାଇ, ଗୁଟେ ଜିନିଷ୍ କି ବାସି ଖାବ କି ନି, ମର୍ଚି ଆର୍ ପିଆଜ ଯଦି ନି ନା, ମଜା ନି ଆସେ। ସେଥିଲାଗି ପିଆଜ ଆର୍ ମର୍ଚି ନିକଟ ଯିବାକୁ ପଡ଼ବା। ସୋ ଗାଇସ୍, ପିଆଜ ତ ମିଲିଗଲା, ମର୍ଚି ଅଛେ ସେନ, ବାକି ମୁଇଁ ଗଙ୍ଗା ଘର ମର୍ଚି ମକେ ଭଲ୍ ଲାଗ୍ସି, ତ ଆମର ଗଛେ ଫଲିଛେ ରହ। ତ ଆମର ଗଛର ମର୍ଚି ଦୁଇଟା ନେମା, ଆରୁ ଖାଏଙ୍ଗା। ଏ ଦେଖ କେନ୍ତା ଫଲିଛେ, ଦେଖ ଇ ଘର ମର୍ଚି। ଓ ଭାଇ, ପୁରା ଲାଲ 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 ହେଇଯାଇଛେ ଦେଖ ପୁରା। ବାକି ଆମକେ ଦରକାର ଛୋଟଟା। ଚାଲ, ଆବ ମର୍ଚି ପିଆଜ ବି ରେଡି ହେଇଗଲା। ଏତ୍କି କାଫି ନା, ଦୁଇଟା ତ କାଫି ନା। ଚାଲ, କେନ୍ତା କିନା ଖାଇସୁଁ ତମକୁ ଦେଖୁଛୁ। ଆର୍ ବାସି ନା ଭାଇ, ଆମେ କେନ୍ତା ଖାଇସୁଁ ଦେଖ। ପିଆଜ, ଏକ ନା ତ ପିଆଜ ଜରୁରୀ ଭାଇ, ଆର୍ ସେକେଣ୍ଡ ହଉଛେ ନୁନ୍ ବି ବହୁତ ଜରୁରୀ। ତ ନୁନ୍ ମୁଇଁ ଘାଟି ସାରଲି ନା। ତ ଇଟା ହଉଛେ ପିଆଜ, ଇଟା ହଉଛେ ମର୍ଚି। ମର୍ଚିକେ ଖୁଟି ଦେବ ତ ତାର ଗୁଟେ ଟେଷ୍ଟ ଅଲଗା ମଜା ଆଇସି, ଆର୍ ଖାଇବାର୍ ତ ମଜା ଲାଗ୍ସି ଭାଇ। ଆର୍ ଖରା ମାସେ ଖାସ୍ କରିକିନା ତ ଭାଇ ବାସି ଗୁଟେ ଏନ୍ତା ଜିନିଷ୍ କି ନାଇଁ ବେଲେ ଛାଡ଼ି ନାଇଁ ହୁଏ, ଯେ ଯଦି ଖାଇ ଜାନିଛେ, ଯେ ଯଦି ଆଦତ ଅଛେ ଯାର୍। ତ ଭାଇ ଚାଲ ବାସି ଖାମା, ଆଉ ବାସି ଖାଇକିନା ମିଲମା। ତ ଦେଖବା ନେ କେନ୍ତା ଲାଗୁଛେ ତମେ ନିଜେ କହବ। ତ ଭାଇ ଆମେ ଏନ୍ତି ଇ ପ୍ରକାର ଖାଇସୁଁ, କିଛି ଶାଗ୍ ସୁଗ୍ ଆମକେ ଦରକାର ନାଇଁ ଲାଗେ ଭାଇ। ଖାଲି ମର୍ଚି ଗୁଟେ, ପିଆଜ ଗୁଟେ, ନୁନ୍ ଟିକେ ପଡ଼ଲା ବାସି ବେଲେ ଖେଲ୍ ଖତମ୍। ଆର୍ ଇଟା ଦେଖୁଛ ତ, ଆମେ ଆମର୍ ପୁତୁ ଦାଦା ଫଟୋ କାଢ଼ବାର୍ ଆସିଥିନୁ। ଆର୍ ଫଟୋ ମାନେ ଖତରା ଖତରା ପୋଜିସନ୍ ମାନେ କଢ଼ା ଯାଇଛେ, ଫଟୋ ମାନେ ଦେଖ। ଟିକ୍ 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 ଟିକ୍। ଦେଖଲ ଫଟୋ ମାନେ। ଭଲଟା ହୋ, ଯେନ୍ଟା କର, ଯେନ୍ଟା କରୁ ବେଲେ ସେଟା କରବା ଜାନସ। ତ ଗାଇସ୍, ଟାଇମ୍ ହେଇ ସାରଲା ନା 3:30 ପାଖାପାଖି। ଆରୁ ଆମର୍ ପୁତୁ ଦା ହଉଛେ ଯିବାଲେ ବାହାରୁଛେ ଆଜି। ତ ଭାଇ ନେଇ ଯା ବୋଲିକିନା ସେ ଭାବୁଛେ ଭାଇ, ଫିର୍ ବି ସାମା ବାର ବାର ଫୋନ୍ କରୁଛନ୍, ଆରୁ ଆନି ଦେ, ଆନି ଦେ, ଆରୁ କାମ୍ କରି ଯିମେ ସେମାନେ କେନ୍ତି କି ଗୋଟେ ବୋଲିକିନା କହୁଛନ୍। ତ ବିଚରା ନେଇ ଯାନ୍ତା ବୋଲୁଛେ ବୋ, ତା ଜବରଦସ୍ତି ନିକେ। ଅମ୍ମା ଫୋନ୍ କରି କରି ଆନି ଦିଅ, ଆନି ଦିଅ, ଯେନ୍ତା ବି ବୋଲୁଛନ୍। ସେ ନେଇ ଯା ବୋଲୁଛେ, ବାକି ଘରର ଲୋକ୍ ବୋଲୁଛନ୍। ତ ଚାଲ, ଟିକେ ଛାଡ଼ିଦେମି ଦାସିଙ୍ଗା ତ, ଆରୁ ଆସମି। ଚାଲ ବୋ, ବିଚରା ପୁରା ତାର୍ ମୁହଁ ପୁରା ଶୁଖି ଗଲା, ହେଲା, ତାର୍ ଯିବାର ଇଚ୍ଛା ନାଇଁ ଯିବାର। ସୋ ଗାଇସ୍, ଦେଖି ପାରୁଥିବ, ବ୍ୟାଟ୍ ବଲ୍ ବି ନା ଧରିଛୁ, ଆମକେ ଲେଟ୍ ହେଇ ବି ଯାଇପାରେ 4:30। ତ ବ୍ୟାଟ୍ ବଲ୍ କେ ଚନ୍ଦନ ଘରେ ଦେଇଦେମା। ବିଚରା ତାର୍ ମାଇଣ୍ଡ ପୁରା ଖରାପ ହେଇଗଲା, ଯିବାର ମାଇଣ୍ଡ ଆକା ନାଇଁ ହେଲା। କରବା ଦେଖ। ଏ, ନାଇଁ ଯା, ନାଇଁ ଯା। ଆର୍ ଦେଶ ନାଇଁ ଯିବୁ। ଚେନ୍ନାଇ, ଚେନ୍ନାଇ ନାଇଁ ଯିବୁ। ଚେନ୍ନାଇ ନାଇଁ ଯା, ହାଁ? ଚେନ୍ନାଇ ନାଇଁ ଯିବୁ। ହାଁ? ନାଇଁ ଯା। ଚେନ୍ନାଇ ଗଲା, ତାର୍ ମନ ଆନ୍। ନାଇଁ ଯିବୁ ଚେନ୍ନାଇ। ନାଇଁ ଯା, ନାଇଁ ଯା। ଦୁଆରି ଆନି ଯା, ଦୁଆରି ଭଗବାନ ନାଇଁ ଯିବୁ। ନାଇଁ ଯା, ହାଁ? ଏଇ, 2 ମାସ, 2 ମାସ ଥିବୁ ଆର୍ ଏଇ। ଯିବା ନା ତ? ଯିବା ନା? ନାଇଁ ଯା ନା, ନାଇଁ ଯା। ତ ଗାଇସ୍, ଏଇଟା ଛାଡ଼ବାର୍ ଲାଗି ଆମେ ଯାଉଥିନୁ। ଆରୁ ବଉଦାପଡ଼ା ପାଖେ ଗୋଟେ ଆକ୍ସିଡେଣ୍ଟ ହେଇଛେ, ତାର ସାଙ୍ଗେ ସାଙ୍ଗେ ଚେକିଂ ଫେକିଂ ବି ଚାଲୁଥିବା। ବହୁତ ଲୋକ ତାକୁ ଚେକିଂ ଚାଲୁଛେ। ନାଇଁ, ଏବେ ଛାଡୁଥିବା, ଚେକିଂ ବି ହଉଥିବା ନା, ଏବେ ପୁରା ହେନ୍ତା ଡାଇରେକ୍ଟ ଗଲେ ବି କାଁ ହଉଥିବା। ତ ସେଥିର୍ଲାଗି ଦେଖୁଛ, ସବୁ ଲୋକ ରାସ୍ତାରେ ସର୍ଟକଟ୍ ବୋଇଲେ ଷ୍ଟ୍ରାଇକ୍ କେନ୍ ବସ, ଷ୍ଟ୍ରାଇକ୍ ନା ଦେଖ, ଷ୍ଟ୍ରାଇକ୍ ହେଇଗଲା ପୁରା, ଷ୍ଟ୍ରାଇକ୍ ହେଇଯାଇଛି। ବେଲେ ଧୀରେ ଧର। ତ ହେଥିର୍ଲାଗି ଏଇଟା ଆମେ ସର୍ଟକଟ୍ ମାରନୁ, ଆମର ତାଲପଦର ଆଡ଼େ ପଶିକିନା ଏଇଟା ଦାସିଗାଁ ଚିକଲିମା ଆରୁ ଆମର ପୁତୁ ଦାକେ ଛାଡ଼ମା। ଚା ତ ବିଲକୁଲ ବି ନାଇଁ ତାର ଯିବା। ବାକି କାଁ କରବ ଭାଇ, ମା ମତେ ଡାଇରେକ୍ଟ ଫୋନ୍ କରି ଯେନ୍ତା ବି ଆଣିଦିଅ, ଯେନ୍ତା ବି ଆଣିଦିଅ ବୋଇଲା ଆଣି। ଆଉ ତମେ କହବ, କେବେ ଯଦି ତମର ଲାଇଫରେ କେନ୍ ଚେକିଂ ଚାଲିଛେ ବେଲେ ତମେ କେନ୍ତା କରବ ସେଟା ଟିକେ କହବ, ହେଲା। ଆରୁ ପିଲାମାନେ ତ ସିଓର ଜାନବେ, ତ କମେଣ୍ଟ ସେକ୍ସନରେ ଟିକେ ଜରୁର କହବ, ହେଲା। ଚାଲ ଭାଇ, ସେନକେ ଯିମା ଆରୁ ମୁଇଁ ଡାକୁଛେ, ଆମର୍ ମା ଘରକେ ଡାକୁଛେ ଆରୁ ଛାଡ଼ି କରି। ଆରେ ପହଞ୍ଚି ଗଲୁ ନା ଭାଇ। ହେ ଦେଖ, ଆମର ଦାଦା ବୁଲୁଛେ ବୋ, ଯାର ଏରିଆ, ଯାର ଗାଁ ନେ, ଯାର ଘରେ ବିଲ ତ ପୁରା ଆଜାଦ ନା କି ନାଇଁ? କେନ୍ତା? ଅମ୍ମା ହେଟା ଦେଖି ତ ଥିବ ପର ଲାଗୁଛି, କେନ୍ ବ୍ଲଗ ନେ ବି ଆମ ଘର ଗଲା ଦେଖେଇ ବି ଥିଲି। ଅମ୍ମା ଏଟା। ଚାଲ, ଏବେ ନିକଲି ମା, 4:30 ଅଲରେଡ଼ି ସାରଲାନା, ଯାଇକରି ଖେଲବାର ବି ଅଛେ ଆମକେ। ଆର୍ ଚେକିଂ ଚାଲିଥିଲା ତ ଆମେ ଅଲଗା ରାସ୍ତା ନାଇଁ କରିନି। Tomorrow. Tomorrow. So guys, ଭିଡିଓକେ ଏଇଥି ମୁଇଁ ଏଣ୍ଡ ନାଇଁ କରିଥି। ଚାଲ ଭାଇ, ଭିଡିଓ ଯଦି ଭଲ୍ ଲାଗିଛେ, ଭିଡିଓକେ ଲାଇକ୍ କରିକିନା ଚ୍ୟାନେଲକେ ସବସ୍କ୍ରାଇବ୍ ଜରୁର କରବ। ଆଉ ଆଜି ଗୋଟେ ମ୍ୟାଚ୍ ଗୋଟେ ଅଛେ, ତ ମ୍ୟାଚ୍ ଖେଲବାର୍ ଯିମା ଛାଡ଼ିକିନା। ଆରୁ ଆମର ହେନ ଝିକର ଫିକର ଛାମ୍ବାଟା ବି ଚାଲିଛେ ଉପରେ, ଆଜବେଷ୍ଟର ଉପରେ। ଆଜକି ଗରମ ବେଶୀ ଲାଗ୍ସି, ତ ଝିକର ଉପରେ ଥିଲେ ବେଷ୍ଟ ହେବା, ବେଟର ହେବା। ତ ଚାଲ ମିଲମା ଗୋଟେ ନେକ୍ସଟ ଭିଡିଓ ସାଙ୍ଗେ। ଜୟ କଳାହାଣ୍ଡି।